ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ଆଉ ଇଟା ଦେଖୁନ୍, ସକାଲୁ ମୁଇଁ ଇଟା ଗାଧି ସାରଲା ପରେ ଫୁଲ୍ ତୁଲି ଯାଉଛେଁ, ଯେନ୍ଟା କି ମନ୍ଦାର ଫୁଲ୍। ଆଉ କିନି ସବୁ ଫୁଲ୍ ତୁଲିଥିଲେ ନ ମୋର୍ ଶାଶ୍, ତ ମୁଇଁ କହିଥିଲି ମୁଇଁ ଗୁଟେ ଥୁଇ ଦେଇଥିବ, ଆଉ ମୁଇଁ ଗାଧି ସାରଲା ପରେ ତୁଲମି ବୋଲି କହିଥିଲି। ତ ଆଉ ସନ୍ତୋଷୀ ମା'ଙ୍କର ଫଟୋରେ ଯେନ୍ ମୁଇଁ ଫୁଲ୍ ଲଗାସିଁ, ତ ସେଟା ଗାଧି କରି ହିଁ ତୁଲସିଁ ଆଉ ଲଗାସିଁ। ତ ଇଟା ଦେଖୁନ୍, ଦୁଇଟା ଫୁଲ୍ ଫୁଟିଥିଲା, ଆଉ ଦୁଇଟା ଇଟା ନଉଛେଁ। ଆଉ ବାଲ୍ ବୁଲା ସଫା କରିଛେଁ, ତ କପଡ଼ାକେ ମୁଡ଼େ ବାନ୍ଧି ଦେଇଛେଁ। ତ ଇଟା ବାବୁ ଫେର୍ ପଛେ ପଛେ ଭିଡ଼ିଓ କରୁଛେ। ଆଉ ଇହାଦେ ସବୁ ପେନ୍ ପୁନା ବି ଛିନି ସାରିଥିଲି ନ, ଆଉ ପଛେ ଇଟା ଫୁଲ୍ ଫୁଲା ତୁଲି ଯାଇଥିଲି, ପେନ୍ ବି ବାଟେ ଥୁଇ ଦେଇଛେଁ। ଆଉ ତାରପରେ ପୂଜା ପୂଜି ଷ୍ଟାର୍ଟ କର୍ମା। ତ ସବୁ ଜିନିଷ୍ ମୁଇଁ ଅଲଗା ଅଲଗା ରଖିଥିସି, ଦୀପ, ଧୂପକାଠି ସବୁକେ ମୁଇଁ ରଖିଥିସି ଅଲଗା, ତ ସବୁଦିନ ସେଟାକେ ନି କରେ। ତ ଇଟା ଦେଖୁନ୍, ପେନ୍ ଆନିଛେଁ ଆଉ ସନ୍ତୋଷୀ ମା'ଙ୍କର ଫଟୋରେ ପୂଜା କରମି। ଦେଖୁନ୍ କେନ୍ତା କରି ମୁଇଁ ପୂଜା କରିଛେଁ ଯେ କିଛି ବି ଏନ୍ତା ପେନ୍ ନି ଛଡ଼େ କି କିଛି ବି ନେଇ, ଖାଲି ଫୁଲ୍, ଧୂପ ଦୀପ ଦେଇଦେମି ଆଉ ଫୁଲ୍ଟା ଚଘେଇଦେମି। ତ ଇଟା ଦେଖୁନ୍, ମୁଇଁ ଉପରେ ଟିକେ ରଖିଛେଁ, ଯେନ୍ଟା କି ସବୁ ମହାପ୍ରଭୁ ଯେନ ରଖିଛେଁ ସେ ଜାଗାରେ ନି ରଖି। ଆଉ ଇଟା ଉପରେ କଣ୍ଟା ପିଟି କରି ଉଲେଇ ଦେଇଛେଁ, କାଏଁ ବେଲେ ସବୁଦିନ ଛିଟୁଇ ହେବା, ତ ସେଥିଲାଗି ଟିକେ ଉପରକେ ରଖିଦେଇଛେଁ। ଆଉ ଇଟା ଧୂପ ଦୀପ ଦେଇକରି ତାରପରେ ଫୁଲ୍ ଫୁଲା ମଖେଇଦେମି। ଆଉ କିଛି ବି ଏନ୍ତା ଭୋଗ ଭୁଗା ନି ଲଗେଁ। ତ ଯଦି ଭୋଗ ଲଗାଲେ ତ ସେଦିନ ପୁରା ନିୟମ ନିଷ୍ଠାରେ ଚଲବାର୍କେ ପଡ଼ବା। ତ ସବୁଦିନ ଆଉ ତ ସେନ୍ତା କରି ହିଁ ନି ହୁଏ। ତ ସେଥିର୍ଲାଗି ବୋଲିକରି ଭୋଗ ନି ଲଗେଁ ଆଉ ସୋଜ୍‌କେ ସୋଜ୍ ତାର୍ ମାନେ ଧୂପ ଦୀପ ଦେଇକରି ଫୁଲ୍ ଫୁଲା ମଖେଇ ଦେସି। ଆଉ ଏଟା ତାର୍ପରେ ଆଗ୍କେ ବାକି ପୂଜା ଫେର୍ କର୍ମି। ପହେଲା ତ ଗାଧି ଆସିକରି କିନି ଅଲଗା ଜିନିଷ୍, ଅଲଗା ପୂଜା ନି କରେଁ, କେନ୍ସି ଜିନିଷ୍କେ ଛିଏଁ ନାଇଁ। ଆଉ ଇଟା ପହେଲା ସନ୍ତୋଷୀ ମା'ଙ୍କୁ ପୂଜା କରିଦେସି। ଆଉ ତାର୍ପରେ ଇଟା ଦେଖୁନ୍, ମୁଇଁ ପଲେଇ ଆସ୍ଲି ଚଉଁରାକେ। ତ ଚଉଁରା ଆମେ କେନ୍ଥିରେ ଜଗେଇଛୁଁ ଦେଖୁନ୍, ଗମଲାରେ। ତ ହେନ୍ତା ସୁବିଧା ବି ନି ହେଇପାରିଛେ, ମିସ୍ତ୍ରୀ ବି ହେନ୍ତା ନି ମିଲବାର୍ କି ହେନ୍ତା କିଛି ବି ସୁବିଧା ବି ନି ହେଲା। ତ ଚଉଁରା ବନାବାର୍କେ ତ ନି ବନାବାର୍ ତେଲ୍ ବନାମୁ ବନାମୁ ବୋଲଛୁଁ ଆଉ ବନେଇ ବି ନି ହେବାର୍। ତ ଇଟା ଦେଖୁନ୍, ମୁଇଁ ପହେଲା ସୂର୍ଯ୍ୟ ଦେବତାକେ ପେନ୍ ଦେଇ ଦଉଛେଁ। ଆଉ ହେନ୍ତେ ହିଁ ତ ସବୁଦିନ ଇଟା କରୁଛେଁ ଏନ୍ତା ପୂଜା। ତ ମୁଇଁ ଇଟା ବସିଛେଁ ଏନ୍ତା କରି, କେଁ ହେଲେ ବେଲେ ତଲ୍ ତ ପୁରା ରୁଗଡ଼ି ହେଇଛେ, ତ ସେନ ପୁରା ଭଲସେ ବସି ନି ହୁଏ, ତ ହେନ୍ତା କରି ବସିକରି ପୂଜାଟା କରିଦଉଛେଁ। ଆଉ ପେନ୍ ପୁନା ଦେଇଦେଲି ଗଛେ ବୃନ୍ଦାବତୀକେ, ଆଉ ତାର୍ପରେ ଇଟା ପୂଜାଟା ମୁଇଁ କରିଛେଁ। ଘଣ୍ଟିଟା ମୁଇଁ ଭୁଲିଗଲି, ନି ଆନିନ। ଆଉ ଇଟା ସୋଜ୍ ପୂଜା କରିଛେଁ। ଇଟା ଏନ୍ତା କରି ତ ପୂଜା କରୁଛେଁ ସବୁଦିନ, ହେନ୍ତା ହିଁ ସମସ୍ତେ କରୁଥିବେ। ଏଟା ସିନ୍ଦୁର ଚନ୍ଦନ ସବୁ ଯାହା କିଛି ଲଗାସି, ସବୁ ଇଟା ଲଗେଇ ଲୁଗା ଦଉଛେଁ, ଫୁଲ୍ ଫୁଲା ସବୁକେ। ତାର୍ପରେ ଫେର୍ ଆଗ୍କେ ପୂଜା କର୍ମା। ତ ଇଟା ଦେଖୁନ୍, ସବୁଦିନ ଏନ୍ତା ହିଁ କରୁଛେଁ। ଚଉଁରାରେ ତ ସମସ୍ତେ ଏନ୍ତା ହିଁ କରସନ୍। ତ ଏନ୍ତା କରି ପୂଜା ପୂଜି କରିଦେମି। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନକୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ତ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ, ଆପଣମାନେ ବି ଭଲ୍ ଥିବେ ବୋଲି ଆଶା କରୁଛେଁ। ଆଉ ଭଗବାନ କରୁନ୍ ସମସ୍ତେ ଭଲ୍ ହିଁ ଥଉନ୍। ଆଉ କିନି ମତେ ଅଥା ଲାଗଲା ତ ବସି ପଡ଼ଲି ଟିକେ। ତ ସକାଲୁ ଗାଧି ଦେଇଛେ କିନି ମତେ ଟିକେ ଜର୍ ଜର୍ ଟାଇପ୍‌ର ଲାଗୁଛେ। ଆଉ କୁଲର୍ ତଲେ ଶୁଇ ଦଉଛୁଁ, ଗରମ ଲାଗୁଛେ ତ କୁଲର୍ ତଲେ ଶୁଇ ଦଉଛୁଁ। ତ ଆଉ ସକାଲୁ ଗାଧଲା ବେଲକେ ଟିକେ ଜର୍ ଜର୍ ଲାଗୁଛେ। ତ କିନି ଏଜ୍ ହଉଛେ ଶୁକ୍ରବାର, ଆଉ ମୁଇଁ ସବୁ କାମ୍ ସାରିଲିନ, ଗାଧି ଗୁଧା କରି ଚାହା ପେନ୍ ସବୁ କାମ୍। ତ ଭାତ୍ ପେନ୍ ଖାଲି ବସା ହେଇଛେ, ଭାତଟା ନି ରାନ୍ଧବାର୍ ତେ। ତ ପେନ୍ ବସେଇ ଦେଇଛେ ମୁଇଁ ସିଆଡ଼େ, ଆଉ ଭିଡ଼ିଓଟା ଷ୍ଟାର୍ଟ କରିଦେସି ବୋଲି ଭାବଲି। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା, ଲାଇକ୍‌ଟେ କରବେ ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ନିକେ ସେୟାର କରିଦେବେ, ତ ସେମାନେ ବି ମୋର୍ ଭିଡ଼ିଓଟା ଦେଖିବେ। ଆଉ ଆମର୍ ଚ୍ୟାନେଲ୍‌ରେ କିଏ ବି ଯଦି ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେଇକରି ଭିଡ଼ିଓଟା ଫୁଲ୍ ୱାଚ୍ କରୁନ୍, ତ ସବୁ କିଛି ଜାନିପାରବେ। ବିନା ସ୍କିପ୍ କରି ଦେଖିବେ ତ ବହୁତ ମଜା ଲାଗ୍ବା। ତ ଫ୍ରେଣ୍ଡସ୍, ମୁଇଁ ଆଜ୍ ଶୁକ୍ରବାରେ ତ ପୂଜା ପୂଜି ସାରିଲିନ। ଆଉ ଯେନ୍ଟା କି ସନ୍ତୋଷୀ ମା'ଙ୍କର୍ ପୂଜା କରବାର୍ ଥିଲା, ହେନ୍ତା ନେଇ ମୁଇଁ ଉପାସ ନି କରିକି ଭୋଗ ନି ଲଗେଇ, ଖାଲି ତାହାକୁ ତାର୍ ମାନେ ପୂଜାଟେ ଦୀପ ଧୂପ ଜାଲି କରି ଫୁଲ୍ ଫୁଲା ମଖେଇ କରି ପୂଜାଟା କରିଦେଲି। ତ ଶୁକ୍ରବାର ଦିନ ଖାଲି ଆମେ ପୂଜା କରସୁଁ, ଆମେ କି ମୁଇଁ କରସି ସବୁଦିନ। ବାକି ଦିନ ତ ଟିକେ ଦୁରିଆ ରଖିଛୁଁ ସନ୍ତୋଷୀ ମା'ଙ୍କର୍ ଫଟୋ, ତ କେବେ ବି ଛିଉଁ ନେଇ ହେନ୍ତା। କେହେଲେ କି ଆମେ ଆଇଁଷ ଖଉଛୁଁ, ଖଟା ଖଉଛୁଁ ସବୁଦିନ, ଆଉ ବାଲ୍ ସଫା କରି କରି ଆମେ ଛିଉଛୁଁ କେଁ ସେ ଜିନିଷଟା, ଧୂପ ଦୀପ ଯାହା କିଛି ବି ହଉ। ତ ଆଉ ଅଗଧୁଆ ଫୁଲ୍ ବି ତୁଲୁଛୁଁ, ତ ସେଥିର୍ଲାଗି ଆମେ ସବୁଦିନ ନି ପୂଜା କରୁ ସନ୍ତୋଷୀ ମା'ଙ୍କୁ। ତ ଶୁକ୍ରବାର ଦିନ ଏ, ତ ସେଥିର୍ଲାଗି ମୁଇଁ ଗାଧି ଗୁଧା କରି ଫୁଲ୍ ଫୁଲା ତୁଲି କରି ସବୁ ପୂଜା ପାଠ ସାରଲି, ଭୋଗ ବି ନି ଲଗେଇ, ଖାଲି ପୂଜା କରିଦେଲି। ସନ୍ତୋଷୀ ମା'ଙ୍କର ପୂଜା କରି ସାରଲା ପରେ ଫେର୍ ଅଲଗା ପୂଜା ଫେର୍ କଲି। ତ ଫ୍ରେଣ୍ଡସ୍, ଚାଲୁନ୍ ଆଗକେ ଭିଡିଓଟା କଣ୍ଟିନ୍ୟୁ କରୁନ୍। ଆଉ ମୁଇଁ ଭିଡିଓ ବନେଇ ଚାଲିଥିସି, ଆଗକେ ଆଗକେ କାଣା କାଣା ହେବା ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଉ ଏଟା ରନ୍ଧା ବଢ଼ା ଚାଲିଛେ ତାକର୍, ଦେଖୁନ୍। ମତେ ଟିକେ ଭଲ୍ ନି ଲାଗବାର୍ ତ ତାମେ ଇଟା ରାନ୍ଧୁଛନ୍ ବହଲ୍ କଢ଼। କାଣା ମୁଇଁ ସବୁ ଦେଇ ଦେଇଛେଁ, ଖାଲି ଘାଣ୍ଟୁଛନ୍। ଖାଲି ନି ଘାଣ୍ଟବା। ଇଜ୍ଜତ ନିଆ କାରବାର ନି ସେ ଆଜ୍ଞା, ଇଟା କହ ତ। ଯେ ଖାଲି ଘାଣ୍ଟୁଛ କି ନି ତମେ? ମୁଇଁ ଦେ ବୋଲଛେଁ କି ତମେ ଦେ ବୋଲଛ? ନାଇଁ, ତମେ ଖାଲି ଘାଣ୍ଟୁଛ ଆଉ ମୁଇଁ ଦେଇ ତେଲ୍ ଯାଉଛେଁ ବେଲେ? କାର କ୍ରେଡିଟ ଯାଏ ବେଲେ ଆଜ୍ଞା? ମୋର୍, ମୋର୍। ଇଟା ପୁଡ଼ି ଗଲେ କାର ଯିବା ଆଜ୍ଞା? ଆଉ ଆଜ୍ ପହେଲା ହିଁ ରାନ୍ଧୁଛେଁ ଇଟା ବହଲ୍ କଢ଼। କେଭେ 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 ନି ରାନ୍ଧିଥେଁ, ଏ କି ନି, ସତ୍ ସତ୍ କହ। ହେଁ? ବାକି ତୁନ୍ କେଁ ତୁନ୍ ଏନ୍ ଦେସନ୍? କିଛି ନାଇଁ। ଏ ରାତି ଚିକେନ କେ ବନାଲା? ହଁ, ହେଟା ଗୁଟେ ରାନ୍ଧି ଦେଇଛ। ପରଦିନ ଅଣ୍ଡା କେ ବନାଲା? ବରି, ବରି, ବରି। ହେଟା ଲାଷ୍ଟକେ ଦେମା, ଲାଷ୍ଟକେ ଦେମା। ସବୁ ବତାମି, ମୁଇଁ ମାଷ୍ଟର ଏ, ଆରୁ ତମେ ମୁଇଁ ରାନ୍ଧୁଛେଁ ବଲବ ଯେ ହେବା? କହ ତ। ଆଜ୍ଞା, ମାଷ୍ଟର ମାନେ ପାଠ ପଢ଼ାସନ୍, ତାକର୍ ଛୁଆମାନେ ଡାକ୍ତର ନାଇଁ ହନ୍ କେ ଆଜ୍ଞା? ମାଷ୍ଟର ଏସନ୍। ଦେଖୁନ୍, ଭାତ୍ ଆଉ ବହଲ୍ କଢ଼, ଆଉ ଇଟା କାଣା କି ଲିଆ ବରି, ଆଉ ଇଟା ହଉଛେ କେଣ୍ଡିର୍ ଲାଗି ଭାତ୍। ଗରମ କରିଦେଇଛେଁ। ନି ହେବାର୍ ତାହେଲେ ଏଥିରେ ପାଏନ୍ ଦେମା। ପାଏନ୍ ଦେସନ୍ ଏଥି। ଆଉ ଟିକେ ଇ ପାତଲ୍ଘଣ୍ଟାର ରସ୍ ମରିଗଲେ ଯେ। ଏଟା ଯେନ୍ ପାର୍ସଲ୍ ମଗେଇଥିଲି କିନି, ସେଟା ଅଲଗାଟା ଆସିଥିଲା ଯେନ୍ଟା ମଗେଇଥିଲି, ତ ସେଟାକେ ଇଟା ରିଟର୍ନ କରବାର୍କେ ବିକି ଯାଉଛେ। ଆସିଛେ। ଆଉ ଇଟା ଦେଖୁନ୍, ମୁଇଁ କାଣା କାଣା ରାନ୍ଧିଛେଁ ଯେ। ଶୁକ୍ରବାର ହେଲେ ବି ଛୁଆମାନେ ନି ଖାଏଁ ବଲବେ, ତ ତାକର୍ ଲାଗି ଟିକେ କରବାର୍କେ ପଡ଼୍ସି। ତ ଇଟା ତାକର୍ ଦୁହି ଛୁଆର୍ ଲାଗି ଖାଲି ଅଣ୍ଡା ଭଜିଆଟା ଟିକେ କରିଦେଇଛେଁ। ଆଉ ରକି ତ ବିଲକୁଲ୍ ବି କେନ୍ସି ତୁନ୍ ହିଁ ନି ଖାଏ, ତ ତାର୍ ଲାଗି ଜାଣା ହଉ ଟିକେ କରବାର୍କେ ପଡ଼୍ସି। ତ ଇଟା ଦୁହି ଜଣ ତିନି ବାପ ପୁଅ ଖାଉଛନ୍, ବାକି ତାକର୍ଟା ନି ଦେଖିନ। ଆଉ କାଣା କାଣା ହେଇଥିଲା ଦେଖୁନ୍ ଖାଏବାର୍ ଥି। ଲେଥା, ଇଟା ବହଲ୍ କଢ଼, ବହଲ୍ କଢ଼ ମୁଇଁ ରାନ୍ଧିଥିଲି। ଆଉ ଇଟା ମାଗି ଯାଚି କରି ଚଲିଛେ। ଆଲୁ ଭଜା, ବରି ଭଜା ଆଉ କାଣା କି ଲେଥା। ତ ଇଟା ମୁଇଁ ଖାଇ ବସିଛେଁ ଲେଥା, ଆଲୁ ଭଜା, ବରି ଭଜା ଆଉ ବହଲ୍ କଢ଼। ତ ଆଲୁ ଭଜା ନି ଦେଇଥିନ, ଆଉ ଇଟା ମୁଇଁ ଖାଉଥିଲି ଆଗରୁ। ଆଉ ଇଟା କିନି ନାନୀ ଘରେ ରାନ୍ଧିଥିଲେ ଲେଥା ଆଉ ଆଲୁ ଭଜା ଆଉ ବରି ଭଜା। ତ ମୁଇଁ ଖାଲି ବହଲ୍ କଢ଼ ରାନ୍ଧିଥିଲି। ତ ଚଲିଗଲା ଏନ୍ତା କରି ବେଲେ, ତ ମାଗି ମୁଗା କରି ବି ଚଲିଗଲା। ତ ବହୁତଟେ ଗରମ ଲାଗୁଥିଲା ଲେଥା, ତ ସେଥିଲାଗି ହେନ୍ତାରେ ଖାଉଥିଲି। ଆଉ ମୁଇଁ କୁରି ରାପି ବି କିଛି ହେଇନାଇଁ, ହେନ୍ତା ହି ବାଲ୍ଟା ଅଛେ, ଆଉ ହେନ୍ତା କରି ଖେଇ ଖୁଆ ଦେଲି। ତ ଦେଖୁନ୍, ଆଲୁ ଭଜା ଏନ୍ ଦେଇଯାଇଥିଲେ, ତ ନି ଏନ୍ ଦେଇଥିନ। ଆଉ ଇଟା ମୁଇଁ ଖେଇ ବସିଛେଁ। ଏତ୍କିଟେ ଲେଥା ଏନ୍ଥିଲି ସଦେ, ହେଲେ ନି ଖେଇ ହେତ୍କିଟେ, ଟିକେ ନ ଖେଲି, ମୁଇଁ ହେତେ ବି ପସନ୍ଦ ନି କରେ। ତ ଇଟା ମୁଇଁ ଖୋଇଛେଁ ବରି ଆଉ ବହଲ୍ କଢ଼ ଆଉ ଲେଥା। ଇଟା ଫେର୍ ଆଲୁ ଭଜା ଏନ୍ ଦେଲେ, ତ ଆଲୁ ଭଜା ଫେର୍ ଖୋଉଛେଁ। ଆଉ ଲେଥା ତୁନେ କିନି ଆଲୁ ଭଜା ଭଲ୍ ହି ଲାଗ୍ସି। ତ ତମେ ରାନ୍ଧ୍ମି ବଏଲେ ବେଲେ କିନି, ଆଲୁ ଭାଜ୍ମୁ ଆଉ ଲେଥା ରାନ୍ଧ୍ମି ବଏଲେ, ତ ସେଥିଲାଗି ମୁଇଁ ନି ରାନ୍ଧିନ। ତ ଆଉ ଇଟା ଦେଖୁନ୍, ପୁରା କେତନି ବେଲ୍ ହେଇଯାଇଥିଲାନ, କେତନି କାଣା, 2 କି 2:30 ବାଜି ଯାଇଥିଲାନ। ଆଉ ଇଟା ମୁଇଁ ଖୁରିଗିନା ମାଜୁଛେଁ, ନି ମାଜିଥିନ, ଟିକେ ଲେଟ୍କେ ମାଜ୍ଲି। ତ ଇଟା ମାଜୁଛେଁ ଖୁରିଗିନା, ସବୁକେ ଥୁଇ ଦେଇଥିଲି। ଭଲ୍ ଟିକେ ନି ଲାଗ୍ଲା ମତେ, ମୁଇଁ ତ ପହେଲାରୁ ବି କହିଦେଇଛେଁ, ତ ଭଲ୍ ନି ଲାଗ୍ଲା, ଟିକେ ଉଁଲି ଦେଲି ଆଉ ନି ମାଜିନ ଖୁରିଗିନା। ଆଉ ମୁଡ଼୍ ବି ଦେଖୁନ୍ ପୁରା ଚଟିଆ ଗୁଡ଼ା ବାଗିରି କରିଛେଁ। ତ ଫ୍ରେଣ୍ଡସ୍, ଭିଡିଓ କେନ୍ତା ଲାଗଲା ଯେ କମେଣ୍ଟ କରି ସିଓର ବତାବେ। ଆଉ ଫେର୍ ଦେଖା ହେମା ଆଉ ଗୁଟେ ନେକ୍ସଟ ଭିଡିଓରେ, ସେତ୍କି ବେଲ୍ ତକ୍ ରହେଲି। ଆଉ ସବୁ କିଛି ନି କହେନ।